ତ ଆପଣମାନେ ତ ଥମ୍ବନେଲ୍ ଦେଖିକିରି ଜାନି ସାରିଛନ୍, ଆଉ ସବୁଆଡ଼େ ତ ଗୁଟେ ହିଁ ପ୍ରୋବ୍ଲେମ୍ ଚାଲିଛେ। ଆଉ ଚିନ୍ମୟ ଭାଇ ପାଖେ ଦେଖମା କେନ୍ତା ପ୍ରୋବ୍ଲେମ୍ ଚାଲିଛେ। ଚିନ୍ମୟ ଭାଇ ଦାମ ବତାବେ କି ନାଇଁ ବତାବେ, ଆମେ ଜାନମା। ଚିନ୍ମୟ ଭାଇ, ଜୁହାର। ଆଉ କେନ୍ତା ସମାଚାର? ସମାଚାର ତ ଏଇଟା ଅଛି ଯେ କେନ୍ସି ତାର ମାନେ ଭିଡିଓରେ ରେଟ୍ ବତେଇ ନାଇଁ ହେବା। ହଁ। କାହିଁକି ଟିକେ ଆମର ବୁନକର ମାନଙ୍କର ସାଙ୍ଗେ ଟିକେ କିଛି ଇସ୍ୟୁ ଚାଲିଛେ। ଆଚ୍ଛା, ଆଚ୍ଛା। ତ ହପ୍ତେ 2 ହପ୍ତା ଦେଖୁଁ କାଣା ହଉଛେ ଆଗକେ, ଡିସିଜନ କାଣା ନିଆ ହଉଛେ, ହଁ, ହିସାବେ ଫେର୍ ରେଟ୍ ଛଡ଼ା ଛଡ଼ି କର୍ମା। ଚଲୋ ଠିକ୍। ବେଲେ ବାକି ରେଟ୍ ଯେନ୍ତା ଚଲୁଥିଲା, ହେନ୍ତେ ରେଟ୍ ଚଲବା, କିଛି ରେଟ୍ ର କିଛି ଇସ୍ୟୁ ନାଇଁ ନ। ହଁ। ବାକି ଇଟା ଯେ ଯେନ୍ଟା ବି ଦରକାର ଶାଢ଼ୀ, ଆପଣ ସ୍କ୍ରିନଶଟ ପଠାବେ, ରେଟ୍ ବି ଆମେ ହେଇନୁ ହିଁ ନମ୍ବରରେ ହିଁ କହିଦେଇ ପାରମା। ତ ଚିନ୍ମୟ ଭାଇ, ଭିଡିଓ ଷ୍ଟାର୍ଟ କର୍ମା। ବ୍ୟାକ୍ ସାଇଡ୍ ରେ ମାନେ ଯେନ୍ ଯେନ୍ ଶାଢ଼ୀ ଡିସପ୍ଲେ କରାହେଇଛେ, ହଁ, ସେଟା ଡିଜାଇନ ମାନେ ଟିକେ ବତେଇ ଦେବେ ତ, କେନ୍ କେନ୍ ଡିଜାଇନ ଉପରେ ଅଛେ? ଇଟା ଅଛେ ଆମର କୁମ୍ଭାର ଶାଢ଼ୀ। କୁମ୍ଭାର ଶାଢ଼ୀ। ହେଲା। ହଁ। ଇଟା ଅଛେ ପତର ତୁଲା। ପତର ତୁଲା। କେନ୍ଦୁ ପତର ଯେନ୍ଟା ତୁଲା। ହଁ, କେନ୍ଦୁ ପତର। ଇଟା ହେଲା ଆମ ଗାଁ। ଆମ ଗାଁ 2। ହଁ, ହଁ। ଆମ ଗାଁ 2। ହଁ। ଇଟା ହେଲା ମହୁଲ ବେଟା। ମହୁଲ ବେଟା। ହଁ। ଠିକ୍। ରେଟ୍ ମାନେ ଯେନ୍ଟା ଦରକାର ଆମକୁ ହ୍ୱାଟ୍ସଆପ କରବେ, ଆମେ ବତେଇ ଦମୁ। ଚଲୋ, ଠିକ୍। ହେଲା? ଆଚ୍ଛା। ଆର୍ ଇଟା କାଣା ଅଛେ? ଇଟା ଆମର ଡବଲ ଲହରୀ। ଡବଲ ଲହରୀ ସପ୍ଟା, ହଁ। ଆଚ୍ଛା। ଇଟା ବି ଡବଲ ଲହରୀ ସପ୍ଟା ଅଛେ। ହଁ, ହଁ। ବାକି ରେଟ୍ ଉପରେ ଫରକ ଅଛେ। ଆଚ୍ଛା। ହେଲା? ଇଟା ଏତ୍କି କହି ଦେଇ ପାରୁଛେ। ରେଟ୍ ତ କହି ନାଇଁ ହୁଏ। ଇଟା ଆସିଯିବା ଆମର ଡବଲ ସପ୍ଟା ଉପରେ। ବଢ଼ିଆ, ବଢ଼ିଆ। ଚକ୍ରର କାମ ହେଇଛେ। ହଁ, ହଁ। ଇଟା ସପ୍ଟା ଆଉ ଚେନ୍ ସପ୍ଟାର କାମ ହେଇଛେ ଇଟା। ହଁ। ହେଲା? ଆର୍ ଇଟା ବି ଟ୍ରିପଲ ସପ୍ଟାର ଯେନ୍ ଟ୍ରିପଲ ସପ୍ଟା ରହୁଛେ ନାଇଁ? ହଁ, ତିନି ସେଟ୍। ଇଟା ବି ତିନିଟା ଟ୍ରିପଲ ସପ୍ଟା ରହୁଛେ। ଇଟା ବି ଟ୍ରିପଲ ସପ୍ଟା। ଦେଖୁନ୍, ଇ ସବୁ କଲେକ୍ସନ ଆପଣମାନେ ଯଦି ଚାହେବେ ତ ପାଇପାରବେ। ତ ଆଜି ଭିଡିଓ ଆମେ ଡବଲ ଧଡ଼ି ନୁ ଷ୍ଟାର୍ଟ କର୍ମା, ଯେନ୍ଟା କି ସବୁଠାନୁ ଲୋଏଷ୍ଟ ପ୍ରାଇସ୍ ରୁ ଷ୍ଟାର୍ଟ ହଉଛେ, ଦେଖୁନ୍। ଧଡ଼ି ରହବା। ଆଚ୍ଛା, ମାନେ ଛଅଟା ଧଡ଼ି, ତଲେ ତିନିଟା ଆର୍ ଉପରେ ତିନିଟା। ଦେଖି ପାରୁଛନ୍, ମାନେ ଇଟା ସବୁଠାନୁ କମ୍ ଦାମର କଲେକ୍ସନ। ଦେଖୁନ୍, ସବୁଠାନୁ କମ୍ ଦାମର କଲେକ୍ସନ ଏ, ଛଅ ଧଡ଼ିର ଏ। ଦାମ କେତେ ପଡ଼ବା, ଆପଣମାନେ ଜାନବାକେ ଚାହୁଁଛନ୍ ତ ସୁମିତ, ସରି, ଚିନ୍ମୟ ଭାଇକେ ଆପଣମାନେ ଡାଇରେକ୍ଟ କଲ୍ କରବେ। କଲ୍ କରବେ କିମ୍ବା ମେସେଜରେ ପଚରେଇ ଦେବେ ସ୍କ୍ରିନଶଟ ଦେଇକରି, କିଛି ଅସୁବିଧା ନାଇଁ ନ, ହେଲା। ଠିକ୍। ତ ଇହାଦେ ଆମେ କଣ୍ଟିନ୍ୟୁ ସବୁ କଲେକ୍ସନ ଦେଖମା, ଡବଲ ଧଡ଼ିର ଲେଟେଷ୍ଟ କଲେକ୍ସନ କାଣା ଆନିଛନ୍ ଚିନ୍ମୟ ଭାଇ। ଦେଖୁନ୍, ମେସେଜ ମାନେ ବହୁତଟେ ଆସୁଛେ, ତାର ବାଦେ ଆପଣମାନେ ନାଇଁ କହେବେ ଯେ ଚିନ୍ମୟ ଭାଇ ଆମକୁ ରିପ୍ଲାଏ ନାଇଁ ଦେବାର, ଡାଇରେକ୍ଟ କଲ୍ କରବେ। ସବକୁ ଦିଆହେବା, ଇଟା ନାଇଁ, ହେଲା। ବାକି ମେନ୍ କଥା ହେଲା ଆମର ରେଟ୍ ମାନେ ଟିକେ ଇହାଦେ ବତେଇ ନାଇଁ ହେବାର। ଆଚ୍ଛା। ନାଇଁ ବତେଇ ପାରବା। ଦେଖୁନ୍, ସବୁ କଲେକ୍ସନ ଆପଣ ଭଲସେ ଯେନ୍ତା ଚଲିଥିଲା, ରେଟ୍ ର କିଛି କମ୍ପ୍ଲେନ ନାଇଁ ନ। ନାଇଁ ନ, ନାଇଁ। ଯେନ୍ତା ରେଟ୍ ଚାଲିଥିଲା, ହେନ୍ତା। ମାନେ ବହୁତ ଭାବୁଥିବେ କି ରେଟ୍ ନାଇଁ ବତାବାର ତ ଆମକୁ ଅଧିକା ପଡ଼ବା, ଠକି ନେବେ, 500, 1000 ଅଧିକା କହେବେ। ହଁ। ହେନ୍ତା କିଛି ନାଇଁ ନ। ଯେନ୍ଟା ହେଟା ହିଁ ନାଇଁ କେଁ? ଯେନ୍ଟା ରେଟ୍ ଚାଲିଛେ, ଚାଲବା। ହେଟା ହିଁ ହେ, ଦେଖୁନ୍। ବାକି ରେଟ୍ ଡିସପ୍ଲେରେ ଶୋ ନାଇଁ। ନାଇଁ ହୁଏ। ଦେଖୁନ୍, ସବୁ ଡବଲ ଧଡ଼ିର ନୂଆ ନୂଆ କଲେକ୍ସନ ଇ ହପ୍ତା ଆସିଛେ। ଆର୍ ଆପଣମାନେ ଚିନ୍ମୟ ଭାଇ ଡବଲ ଧଡ଼ି ଶାଢ଼ୀ ବହୁତ ପସନ୍ଦ କରୁଛନ୍, ସେଥିର୍ ଲାଗି ଖାସ୍ ଆପଣମାନଙ୍କ ଡିମାଣ୍ଡ ହିସାବେ ହିଁ ଚିନ୍ମୟ ଭାଇ ଡବଲ ଧଡ଼ି ଶାଢ଼ୀ ଆନୁଛନ୍। ଖାସ୍ ଆପଣମାନେ ଚିନ୍ମୟ ଭାଇ ନେ ମାନେ ସ୍ପେସିଆଲ ଡବଲ ଧଡ଼ି ବେଶୀ ପାଇପାରବେ। ରାମା ଗ୍ରୀନ୍ ଆଉ ବ୍ଲୁରେ ଦେଖୁନ୍, ଆପଣମାନେ ଯେନ୍ କଲର ଖୁଜବେ, ଯେନ୍ ପ୍ୟାଟର୍ନ ଖୁଜବେ, ଡବଲ ଧଡ଼ି ଉପରେ ଖାସ୍ ସବୁ ପାଇବେ। ଦେଖୁନ୍, ନୂଆ କଲେକ୍ସନ ହେ, ତ ସେଥିର୍ ଲାଗି ବୋଲି ଚିନ୍ମୟ ଭାଇ ଆପଣଙ୍କୁ ଡିଟେଲ ହିସାବେ ଦେଖଉଛନ୍। ତ ଦେଖି ପାଇଲେ, ଦାମ ଆପଣମାନେ ଜାନବାକେ ଚାହୁଁଛନ୍, ତ ଆପଣମାନେ ନିର୍ଭୟ ହେଇକରି ଚିନ୍ମୟ ଭାଇକୁ ଡାଇରେକ୍ଟ କଲ୍ କରୁନ୍। ମେସେଜ କରବେ ତ ରିପ୍ଲାଏ ମିଲବାଟା ଟିକେ ଲେଟ୍ ହେଇଯିବା, ବାକି ମିଲବା, ବାକି ଆପଣଙ୍କୁ ରିପ୍ଲାଏ ମିଲବା। 5-10 ମିନିଟ୍ କି ଅଧା ଘଣ୍ଟା, ଘଣ୍ଟେ ଇଆଡ଼େ ସିଆଡ଼େ। ଇଆଡ଼େ ସିଆଡ଼େ ହେଇଯିବା। କାଁ ହେଲା ଯେ ଏକା ଥରକେ ବହୁତ ଲୋକର କଲ୍ ମାନେ ମେସେଜ ଆସି, ଥରେକେ ସବକୁ ରିପ୍ଲାଏ ଦେଇ ନାଇଁ ହୁଏ। ବହୁତ ଡିମାଣ୍ଡ ଥିଲା ଆର ଥର, ନାଇଁ, ତାର ଆର ହପ୍ତାର ବହୁତ ଡିମାଣ୍ଡ ଥିଲା। ୱାଓ, ଦେଖୁନ୍ କଲେକ୍ସନ, ପୁରା ଡିମାଣ୍ଡିଂ କଲର ଫେର୍ ଆଇଛେ ନାଇଁ? କି ଆଇଛେ, ସିଙ୍ଗଲ ସିଙ୍ଗଲ ପିସ୍ ଆଇଛେ। ସବୁ ସିଙ୍ଗଲ ସିଙ୍ଗଲ ପିସ୍। ଠିକ୍, ଦେଖୁନ୍, ତ ହେଇଟା ନୁହେଁ, ଗୁଟେ ଜିନିଷ ମୁଇଁ କ୍ଲିୟର କରୁଛେଁ କି ଚିନ୍ମୟ ଭାଇ କି ଯିଏ ବି ହଉ, ମାନେ ସବକୁ ରିପ୍ଲାଏ ନାଇଁ ଦେବା। କଲର ଆସିଯିବ। ଇତାର କଲର ଆଏବା। ତ ପିଙ୍କରେ ବ୍ଲାକ୍। ଦେଖୁନ୍, ଯଦି ଚିନ୍ମୟ ଭାଇ ସବୁ କିଛି ମାନେ ସବୁ ମ୍ୟାନୁଆଲି ମାନେ ମ୍ୟାନେଜ୍ କରୁଛନ୍, ସେଥିର୍ ଲାଗି ବୋଲି ସବକୁ ଏକା ସାଙ୍ଗେ ରିପ୍ଲାଏ ଦେଇ ନାଇଁ ହେସି, ଥରେ ଥରେ ୱାନ୍ ବାଇ ୱାନ୍ ସବକୁ ରିପ୍ଲାଏ ଦିଆ ହେସି। ଯଦି ଅଟୋମେଟିକ୍ କି କମ୍ପ୍ୟୁଟରାଇଜ୍ ହିସାବେ ହେତା ତ ସବକୁ ଏକା ଥରକେ ରିପ୍ଲାଏ ଦେଇ ହେତା। ହେ କି ନାଇଁ? ସତ୍ କଥା। ସତ୍ କଥା, ହେ କି ନାଇଁ? ଦେଖୁନ୍, ସବୁ କଲେକ୍ସନ ଭଲସେ ଦେଖୁନ୍। କାଣା ନା ଏକଲା ସବୁ କରବାର୍ ପଡ୍ସି, କାଏଁ କି ଫଟୋ ଫଟୋ ସବୁ ଇ ଲୋକକୁ କରବାର୍ ପଡ୍ସି। ସବୁ କାମ ଇ ଲୋକକୁ କଲା ହେଲେ ଯେନ୍ତା ହେଲେ ବି ଟିକେ ପ୍ରେସର ପଡ୍ସି। ଯାହା ବି ହଉ, ଗୋଟେ ହ୍ୟୁମାନ ବଡି ଆଉ ନା, ଥୋଡ଼ି ନା ସେ ଟ୍ରାନ୍ସପୋର୍ଟର କି କାଁ କି ରୋବୋଟ। ଆଚ୍ଛା, ଦେଖୁନ୍, ସବୁ କଲେକ୍ସନ ଭଲସେ ଆପଣମାନେ ଦେଖୁନ୍। ତ ଦେଖିପାରୁଛନ୍, ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ, କଲିଂ ନମ୍ବର ଦିଆ ହେଇଛେ, ଆଡ୍ରେସ୍ ବି ଦିଆ ହେଇଛେ। ଆପଣଙ୍କୁ ଯେନ୍ତା ସୁବିଧା ହଉଛେ, ହେନ୍ତା ଡାଇରେକ୍ଟ କଣ୍ଟାକ୍ଟ କରୁନ୍। ଆପଣମାନେ ହୋଲସେଲ୍ ଦାମରେ ନେବେ, ହୋଲସେଲ୍ ଦାମରେ ନେବେ। ଦେଖୁନ୍, ରିଟେଲ ପ୍ରାଇସ୍ ନାଇଁ, ହୋଲସେଲ୍ ଦାମ। କଲର ଆଇଥିଲା, ଏଟାର ବ୍ଲାକ୍ ଥିଲା ନା, ଏଟା ଗ୍ରୀନ୍ ବର୍ଡର ଆସବା। ଆଚ୍ଛା, ଆଚ୍ଛା, ଦେଖୁନ୍। ତ ଆପଣମାନେ ଦେଖିପାରୁଛନ୍ ସବୁ କାମ, ଭଲସେ ଦେଖୁନ୍, ଭିଡ଼ିଓ ବହୁତ ସର୍ଟ ହେବା। ଆଜି ଆପଣଙ୍କୁ ସ୍ପେଶାଲ କଲେକ୍ସନ୍ ଦେଖା ହଉଛେ, ଚିନ୍ମୟ ଭାଇଙ୍କର ଡବଲ ଧଡ଼ି କଲେକ୍ସନ୍ ମାନେ, ଡିଜାଇନ୍ ମାନେ ଦେଖୁନ୍, ସବୁ କଲେକ୍ସନ୍ ଭଲ ଭାବେ ଦେଖୁନ୍। ଆଞ୍ଚଲ। ମେହେନ୍ଦି କଲରରେ ଆସବା। କେନ୍ଟା? କୋଣାର୍କ। ଆଚ୍ଛା, ଆଚ୍ଛା, ଏଇଟା ନି କେଁ? ଦେଖୁନ୍। ମେହେନ୍ଦି ରେଡ୍‌ରେ ଆସବା। ତ ଆଞ୍ଚଲ ସାଇଡ୍ ଯଦି ଦେଖେଇ ବସମୁ ତ ଭିଡ଼ିଓ ଲମ୍ବା ହେବା, ତାର ବାଦେ ଇହାଦେ ପ୍ରାଇସ୍ ମାନେ ବି ଟିକେ ନାଇଁ ବତାବାର, ସେଥିର୍ ଲାଗି ବୋଲି ଆପଣମାନେ ଟିକେ ବୋର୍ ହେଇଯାଉଥିବେ। ବୋର୍ ହେବେ, ହେଥିଲାଗି ବୋଲି ଭିଡ଼ିଓ ବେଶୀ ଲମ୍ବା କରବାକେ ନାଇଁ ଚାହେଁବାର। ସର୍ଟ ଟାଇମ୍‌ରେ ଆପଣମାନେ ଅଧିକା କଲେକ୍ସନ୍ ଫାଇଣ୍ଡ କରୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍ ଆଉ ଚିନ୍ମୟ ଭାଇକେ ସେଣ୍ଡ କରୁନ୍ ହ୍ୱାଟ୍ସଆପ୍ ନମ୍ବରରେ। ଏଟା ବୋଇତ ଡିଜାଇନ ଆସବା। ଦେଖୁନ୍। କଫିରେ ଲାଲ, କଫି ଆଉ ଲାଲ ବୋଇତ ଡିଜାଇନରେ ଆସୁଛି। ହଁ। ଦେଖୁନ୍, ସବୁ କଲେକ୍ସନ୍ ଅଛେ। ଆର୍ ଦେଖୁନ୍। ଏଟା ଗୋଟେ ଆମର ତାର ମାନେ ଆମ ଗାଁ ଶାଢ଼ୀ ଟାଇପର ନାଇଁ କି? ହଁ। ଏଟା ଗୋଟେ ଲୁକ୍ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, କାମ ଦେଖୁନ୍। ସବୁ ସିନେରୀ କାମ ମାନେ। ଦେଖି ପୁରା ଭଲସେ ଦେଖୁନ୍, ଦେଖିପାରଲେ। ଦେଖୁଛ। ପୁରା ଡିଟେଲ ହିସାବେ ଆପଣମାନେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ସବ୍ ପାଟ ଧଡ଼ି, ମାଛ ଧଡ଼ି ଆଉ ଡବଲ ଧଡ଼ି କଲେକ୍ସନ୍। ଏଟା ଆମର ଗମଲା ଡିଜାଇନ। ଗମଲା ଡିଜାଇନ। ଦେଖୁନ୍, କେନ୍ କେନ୍ କିସମର ଫୁଲ୍ ଫୁଟିଛେ। ଡିମାଣ୍ଡ ଶାଢ଼ୀ। ଏନ୍ତା ହେ କେଁ? ହଁ। ଆଚ୍ଛା, କେତେ ପିସ୍ ଇଟା ଅର୍ଡର ହେଇଥିଲା ଇ ଶାଢ଼ୀ? ତିନ୍ ପିସ୍ ଅର୍ଡର ତାର ମାନେ କମ୍ପ୍ଲିଟ ଦେଇକରି। ହଁ। ଆହୁରି ତାର ମାନେ ପାଞ୍ଚ ଛଅ ପିସ୍‌ର ଅର୍ଡର ଥିଲା, ନାଇଁ ଦେଇ ପାରଲି। ଇ ବାଗୋ, ନିରାଶ କରିଦେଲା ବୋଲ। ଠିକ୍, ଠିକ୍। ଶାଢ଼ୀ ମେନ୍ ହେଲା ରଖି ପାରବାର ଅଛି। ଏତ୍କି ବଜେଟ୍ ଫେର୍ ଦରକାର ନା। ଆଚ୍ଛା, ଦେଖୁନ୍। ଇନଭେଷ୍ଟମେଣ୍ଟ ବଡ଼ ହେବାର କଥା। ବାକି ଦେଖୁନ୍। କଷ୍ଟମର ମାନେ ଚାହିଁବେ ବେଲେ ହେଇଯିବା। ହେଇଯିବା। କାଁ କରବାକେ ପଡ଼ବା, ଗୁଟେ ଗୁଟେ ସମସ୍ତେ ଲାଇକ୍ ମାର। ଦେଖୁନ୍, କଲେକ୍ସନ୍ ଭେରାଇଟି ମାନେ ଦେଖୁନ୍, କଲେକ୍ସନ୍ ଭେରାଇଟି ମାନେ ସବୁ ଦେଖୁନ୍, ସବୁ ଡବଲ ଧଡ଼ି ଉପରେ ଆସୁଛେ ଲେଟେଷ୍ଟ କଲେକ୍ସନ୍ ମାନେ। ଦେଖୁନ୍, ରାମା ଗ୍ରୀନ୍ ଆଉ ଇଟା କଫି କଲର ନାଇଁ? ଏଟା ଗୋଟେ ନୂଆ ପ୍ୟାଟର୍ନ ବନିଛେ। ଆରେ ବାହ! ପ୍ୟାଟର୍ନ ଏଇଟା, ବାକି ଧଡ଼ିଟା ଚେଞ୍ଜ ହେଇଛେ ଟିକେ। ଚେଞ୍ଜ ହେଇଛେ, ଇଟା ନାଇଁ? ସବୁବେଲେ ବ୍ଲୁ ବ୍ଲୁ ଚଲୁଥିଲା, ରେଡ୍ ଚାଲୁଥିଲା, ବେଲେ କଫି ଟିକେ ନୂଆ। ଆରେ ବାହ! ଖାଲି ରାମା ଗ୍ରୀନ୍‌ର ମାନେ ଥାକ୍ ଲଗେଇ ଦେଇଛନ୍। ଦେଖୁନ୍, ତାର ତାର ଉପରେ, ତାର ତାର ଉପରେ ଚୋଟ୍ ମାରୁଛନ୍ ଚିନ୍ମୟ ଭାଇ। ଦେଖୁନ୍, ରାମା ଗ୍ରୀନ୍, ରାମା ଗ୍ରୀନ୍ ଲଭର ମାନେ ସାଙ୍ଗେ ସାଙ୍ଗେ 10 10ଟା ଲାଇକ୍ ମାରୁନ୍। ଏଟା ବ୍ଲାକ୍ କଫିର। ବ୍ଲାକ୍ ଆଉ ରାମା ଗ୍ରୀନ୍। ଦେଖୁନ୍, ରାମା ଗ୍ରୀନ୍ ଦେଖୁନ୍। ବ୍ଲାକ୍, ଇଟା ବ୍ଲାକ୍ କି ଡାର୍କ କଫି ହେ? Dark coffee. Dark coffee ହେ, ଡାର୍କ କଫି ହେ ନା? ବ୍ଲାକ୍ ହେ। ବ୍ଲାକ୍ ହେ? ବ୍ଲାକ୍ ହେ, ୟେଲୋ ଶ୍ୟାଡୋ ଲାଗିର ବୋଲି। ଆଚ୍ଛା, ଆଚ୍ଛା, ଠିକ୍। କଫି ଲାଗୁଛି। ଦେଖୁନ୍। ଏଟା ଡବଲ ପିସ୍ ଆସିଯିବା, ଆଗରୁ ଯେନ୍ ଇଟା ନା? ଆଚ୍ଛା। ଯୁଡ଼ା ଆସିଯିବା। ଯୁଡ଼ା ଆସୁଛେ। ଠିକ୍। ନେକ୍ସଟ ଦେଖମା। ଇଟାର ବି ଯୁଡ଼ା ଆସିଯିବା। କେନ୍ଟା? ଆଗରୁ ଦେଖେଇଛନ୍, ଦେଖେଇଛନ୍। ଆଦେ, ଆଦେ। ହଁ, ଆଦେ। ଆଦେ। ହଁ, ହଁ। ହେଲା, ଯୁଡ଼ା ଆସିଯିବା। ଠିକ୍। ଆଉ ଦେଖମା। ଗୋଟେ ତାଜମହଲ ଆସବା। ଆରେ ବାହ, ଦେଖୁନ୍। ଟି ବ୍ଲୁ। ରେଡ୍ ଆଣ୍ଡ ଟି ବ୍ଲୁରେ ଦେଖୁନ୍ କାମ, ତାଜମହଲ ଡିଜାଇନରେ ଆପଣଙ୍କୁ ମିଲୁଛେ ପୁରା ଭଲ୍ ଭାବେ। ଦେଖୁନ୍, ତ ଦେଖମା କେତେ ଜଲଦି କେଭେ ଇ ପ୍ରୋବ୍ଲେମ୍ ସରୁଛେ ଯେ। ଏଟା ବି ସେଇଟା ଆସବା। କଫିରେ ନର୍ତ୍ତକୀ ଡିଜାଇନ। ଆଚ୍ଛା, ତ ଦେଖମା ଆଜି ଚିନ୍ମୟ ଭାଇ ଆମର ଲାଗି ଆଉ କେନ୍ତା କଲେକ୍ସନ୍ ମାନେ ଆନିଛନ୍। ଗୋଟେ ନୂଆ ପ୍ୟାଟର୍ନ ହେଇଛି, ବକ୍ସ ପ୍ୟାଟର୍ନ ଉପରେ। ଆଚ୍ଛା, ଦେଖୁନ୍। ନବକୋଠି ଟାଇପର। ନବକୋଠି ଟାଇପର, ବାକି ନବକୋଠି ନୁହେଁ। ମିଟୁ, ଏନ୍ତା ହେଇକରି ତାର ମାନେ ଡିଜାଇନ ମାନେ ବନିଛେ ନାଇଁ? ଠିକ୍। ଦେଖମା, ଆଉ କାଣା କଲେକ୍ସନ୍ ବାହାରିବା? ରାମା ଗ୍ରୀନରେ କୋଣାର୍କ। ରାମା ଗ୍ରୀନରେ କୋଣାର୍କ। ଧଡ଼ିଟା ଲାଲ ନାଇଁ? ପୁରା, ହଁ। ଆଞ୍ଚଲ ବି ଲାଲ ଆଏବା। ଲାଲ ଆଏବା। ଠିକ୍, ଦେଖୁନ୍ କାମ, ସବୁ କିଛି ଆପଣମାନେ ଭଲସେ ଦେଖୁନ୍। ଇ ହିସାବେ ଆପଣଙ୍କୁ ଦିହି ସାରା କାମ ମିଲବା। ଦେଖମା, ଆର୍ ଦେଖମା। ବ୍ଲୁ କଲରରେ। ଆଚ୍ଛା। ଜାଗର ଡିଜାଇନ। ଜାଗର ଡିଜାଇନ। ଇଟା ନାଇଁ? ହଁ। ଇଟା ଜାଗର ଡିଜାଇନ। ବହୁତ ମାଗସନ୍ ଇଟା। ଶାଢ଼ୀ କାଣା ହେସି ନା, ଦେଖୁନ୍, ପାଞ୍ଚ ଲୋକ୍ ଆନୁଛନ୍ ଗୁଟେ ଜାଗାରୁ। ବଏଲେ ପାଞ୍ଚ ଲୋକକୁ ଯେତେବେଲେ ଭେରାଇଟି ଚେଞ୍ଜ ହେସି, ଆମେ ବଣ୍ଡଲ ଆନସୁଁ, ଏନ୍ତା ସିଙ୍ଗଲ ସିଙ୍ଗଲ ଖୁଲି କରି ନା ଆନୁ। ମେନ୍ ହେଲା କଥା ହେଇଟା, ବଏଲେ କାହାର ଭାଗେ କେନେ ପଡ଼ବା ଠିକ୍ ନାଇଁ। ଆଚ୍ଛା, ଠିକ୍ ହେ। ଦେଖମା ଆଉ ନୂଆ କଲେକ୍ସନ୍। ଦେଖୁନ୍, ତ ଆପଣମାନେ ଇ ସବୁ କଲେକ୍ସନ୍ ପାଇବାକେ ଚାହୁଁଛନ୍, ଦେରି ବିଲକୁଲ ବି ନାଇଁ କରୁନ୍, ଷ୍ଟକ୍ ଆଉଟ୍ ହେବାକେ ବିଲକୁଲ ବି ଟାଇମ୍ ନାଇଁ ଲାଗେ। ତ ଇହାଦେ ଧଡ଼ି ସପ୍ଟା ବାଲା ଦେଖମା। ଧଡ଼ି ସପ୍ଟା। ଆଚ୍ଛା। ଯେନ୍ଟା ନୂଆ ଆଇଛେ, ଦୁଇ ଚାରିଟା ଦେଖିଦମା। ଚଲୋ, ଠିକ୍। ତ ଲାଷ୍ଟ ପଟିଆ ଆମେ ମିକ୍ସ ପାଟ ଦେଖମା। ହଁ। ଠିକ୍, ଦେଖୁନ୍, ସବୁଥି ଆପଣମାନେ ଦାମ ଜାନିଥିବେ, ଆଉ ଇଥର କେତେ ପଡ଼ବା ଆପଣମାନେ ସବୁ ଜାନିପାରବେ। ଆପଣମାନେ କଲ୍ କରବେ, କଲ୍ କରବେ କିମ୍ବା ଫଟୋଟା ପଠେଇ କରି କଲ୍ କରବେ ବୋଲେ ବେଟର ହେବା। ବେଟର ହେବା। ହଁ, ଜାନି ପାରବେ କି ହଁ, କେନ୍ କଲେକ୍ସନ ଚାହୁଁଛନ୍। ଇ ଶାଢ଼ୀ ହେ, ଜାନି ହେବା। ଜାନି ହେବା। ଆପଣ ସେତେ ନମ୍ବର ଛାଡ଼ିଦେଲେ ବୋଲେ ଫାଷ୍ଟ କହୁଛେ, ମୋର ସୋର୍ ନା ରହେ କି କେନ୍ଟା କେତେ ରେଟ୍ ଛାଡ଼ିଛେ। ଆଚ୍ଛା, ଠିକ୍। ତ ଭିଡିଓକେ ଆପଣ ଫାଷ୍ଟ ନେଇକି ଲାଷ୍ଟ ତକ୍ ଦେଖୁନ୍, ଆପଣମାନେ ସବୁ କିଛି ଡିଟେଲ ହିସାବେ ଜାନି ପାରବେ। ଆଠ ଧଡ଼ି। ଦେଖୁନ୍, ଗ୍ରୀନ୍ ବର୍ଡରରେ ଲାଲ। ଆଠ ଧଡ଼ି। ଏ, ଆଠ ଧଡ଼ି, ହଁ, ଆଚ୍ଛା, ଆଠ ଧଡ଼ି ନାଇଁ କେଁ? ହଁ, ଦେଖୁନ୍, ଆଠ ଧଡ଼ି ବାଲା ସର୍ଫିସ୍ ଶାଢ଼ୀ। ପୁରା ପାଖୁ ହିସାବେ ଦେଖୁନ୍, ଦେଖି ପାରଲେ? ବ୍ଲାଉଜ ପିସ୍ ବି ଆସିଯିବ। ବଡି ସାଇଡ୍ ଟିକେ ଭଲସେ ଦେଖିଦେବେ, ଡିଟେଲ ହିସାବେ ଦେଖମା। ଦେଖୁନ୍, ଆପଣମାନେ ବିଶ୍ୱାସ ନାଇଁ କରବେ, ଚିନ୍ମୟ ଭାଇ, କେନ୍ତା ପୁରୁଣା ରେଟ୍ରୁ ଶସ୍ତାରେ ମିଲବା କି? ଶସ୍ତାରେ ମିଲବା। ଶସ୍ତାରେ ମିଲବା। ତ କେତେ ପଡ଼ବା, ଆପଣମାନେ କଲ୍ କରିକିରି ବୁଝୁନ୍, ନାହେଲେ ମେସେଜ କରୁନ୍। ଏଟା ଗୁଟେ ଦେଖ, ଛଅ ଧଡ଼ି। ଛଅ ଧଡ଼ି, ଏଟା ଛଅ ଧଡ଼ି ବାଲା ନାଇଁ? ଇଥି ବି ତାଜମହଲ ଡିଜାଇନ ହେଇଛେ। ତାଜମହଲ ଡିଜାଇନ। ଦେଖୁନ୍, କାମ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ମୁହଁ ଦେଖିଲେ ଚକେଇ ଯିବେ। ଏନ୍ତା କେଁ? ବେଲେ ପକ୍କା ଦେଖମା। ଆରେ ୱାହ, ଆହା। ପୁରା ଡିଟେଲରେ ଦେଖେ। ପୁରା ସ୍ଲୋ ମୋସନରେ ଦେଖଉଛେ, ଗୁଟ ଗୁଟ କରି ତାର ଡିଜାଇନ ମାନେ। ଡିଜାଇନ ଦେଖ। ଦେଖଲା, ବଡି ସାଇଡ୍ ଦେଖିଦେମା। ମ୍ୟୁଜିକର ପୁରା ଅଲ୍ ଟୋଟାଲ କାମ ହେଇଛେ। ଆଚ୍ଛା, ଦେଖୁନ୍। ମ୍ୟୁଜିକର। କାଁ ଅଛି, ସବୁ ଇନଷ୍ଟ୍ରୁମେଣ୍ଟ ମାନେ ଅଛେ ନାଇଁ କେଁ? ଢୋଲ, ମାଦଲ, ନିଶାନ, ମୁହୁରି। ଏଟା ଆମର ମନ୍ଦିର ଟାଇପର ଅଛି। ହଁ, ଆଚ୍ଛା। ନର୍ତ୍ତକୀ। ନର୍ତ୍ତକୀ ଅଛନ୍, ସିଂହ ଅଛନ୍। ଆଚ୍ଛା, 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 ଠିକ୍। ଏଟା ଡିଟେଲରେ ବଡିକେ ଦେଖ। ଆରେ ବାହ, ଦେଖୁନ୍। ଫାଲେ ମନ୍ଦିର ଡିଜାଇନ ତ ଫାଲେ ତାଜମହଲ ଡିଜାଇନ। ଆରେ ବାହ, କଡ଼ା କାରିଗରୀ ହେଇଛେ। ତ ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଏଟା ଗୋଟେ ଦେଖ। ଦେଖୁନ୍, ଡବଲ ଧଡ଼ି ସପ୍ଟା। ଧଡ଼ି ସପ୍ଟା। ବାନ୍ଧ କାମ ମାନେ ଦେଖୁନ୍, ଧଡ଼ି ବାନ୍ଧ ଦେଖୁନ୍ ଆର୍ ବଡି ବାନ୍ଧ ଦେଖୁନ୍। କନଫ୍ୟୁଜ ନାଇଁ ହେବେ। ମାଛ ଧଡ଼ି ହେ। ଇଧର ଫୁଲ ଧଡ଼ି ବି ଆସି। ଫୁଲ ଧଡ଼ି ବି ଆସି ନାଇଁ? ଠିକ୍। ଇଧର ଆଞ୍ଚଲ ଦେଖି ଦିଅ। ଦେଖୁନ୍, ପୁରା ଭଲ ଭାବେ ଦେଖୁନ୍, ପଦମ ଫୁଲ ଡିଜାଇନ ମାନେ ହେଇଛେ ନାଇଁ? ଦେଖୁନ୍, ପୁରା ଭଲସେ। ତ ଆଜି ପୁରା ମାନେ ପ୍ୟାର ମହବ୍ବତ ସେ ସବୁ କଲେକ୍ସନ ଦେଖାମା ସ୍ଲୋ ମୋସନରେ, କିଛି ହଡ଼ବଡ଼ି ନାଇନ। ଏଟା ଗୋଟେ ଅଛେ, ରାମା ଗ୍ରୀନରେ। ଆରେ ବାହ, ଦେଖୁନ୍। ଡବଲ ଲହରୀ। ଡବଲ ଲହରୀ। ହଁ। ମାନେ ବହୁତ ହେଭି ୱାର୍କ ପଡ଼ସି ଏଟା। ସାଙ୍ଗେ ଆଉ ତାର ରେଟ୍ ସାଙ୍ଗେ ଡିଫରେଣ୍ଟ ହବା। ଆଚ୍ଛା। କାଏଁ ଯେ ଦେଖ, ଦେଖୁନ୍। ଗୁଟେ ଆସି, ଗୁଟେ ହାଇ ରେଞ୍ଜରେ ଆସି, ଆଉ ଗୁଟେ ମିଡିଲ ରେଞ୍ଜରେ ଆସି, ଆଉ ଗୁଟେ ଲୋ ରେଞ୍ଜରେ। ଯେ ଏଟା ଟିକେ ସାଇନିଂ ହଉଛେ ଏ ମଝିଟା ଏଟା? ମଲ୍ଟି କଲର ହେ। ମଲ୍ଟି କଲର ହେ ନା? ରେଡ୍ ଆଉ ଗ୍ରୀନର କମ୍ବିନେସନ ହେ ବୋଲେ ଯେନ୍ତା ହେଲେ ବି ଟିକେ କଲର ତାର ସାଇନିଂ ହେଇଯିବ ନାଇଁ କେଁ? ଆଞ୍ଚଲ ରହିବା। ଆଞ୍ଚଲ ସାଇଡ୍ ଦେଖୁନ୍। ବ୍ଲାଉଜ ପିସ୍ ଆସିଯିବା। ୱାଓ, ବଢ଼ିଆ, ବଢ଼ିଆ। ତ ଆଉ ଏନ୍ତା ସବୁ କଲେକ୍ସନ ଦେଖିଦେମା, ଗୁଟେ ଭିଡିଓରେ ସବୁ କଭର କର୍ମା, ଯାହା ଚିନ୍ମୟ ଭାଇ ଆଇନଛନ୍। ଦେଖୁନ୍। ଆଠ ଧଡ଼ିର ଯେନ୍ଟା। ଆଠ ଧଡ଼ି ବାଲା। ଦେଖୁନ୍, କାମ ଦେଖୁନ୍। କାମ ସବୁ ଆପଣମାନେ ଦେଖୁନ୍, ଇ ସବୁ କିଛି ଇ ହପ୍ତାରେ ନୂଆ ଆସିଛେ। ଯେ ବି ପାଇବାକେ ଚାହୁଁଛନ୍, ଆପଣମାନେ ଇମିଡିଏଟ୍ କଣ୍ଟାକ୍ଟ କରୁନ୍। ନର୍ତ୍ତକୀ ଜାଗାରେ ମୟୂର ଆସେ। ଆଚ୍ଛା, ଟିକେ ଟିକେ ଇଆଡ଼୍ ସିଆଡ଼୍ ହେଇଛି। ଆଉ ତାର ଡିଜାଇନ ଟିକେ ଅଲଗା। ଅଲଗା ହେଇଯାଇଛି। ପ୍ୟାଟର୍ନ ମାନେ ବହୁତ ଚେଞ୍ଜ ହେଇଛି ଦେଖୁନ୍। ଆଉ ଦେଖମା, ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଏଟା ଦେଖୁନ୍, ନର୍ତ୍ତକୀ ଅଛନ୍ ପ୍ଲସ୍ ମୟୂର ଅଛନ୍। ଆଚ୍ଛା, ଆଚ୍ଛା। ଦେଖି ପାରୁଛନ୍ କେତେ କଲର ଚେଞ୍ଜ ହେଇଛେ। ଚେଞ୍ଜ ହେଇଛେ ଦେଖୁନ୍। ଦେଖୁନ୍, ବଢ଼ିଆ। ତ ଆପଣମାନଙ୍କୁ ମାନେ ବହୁତ କିଛି ମାନେ ଚଏସ୍ ଅପସନ୍ ମାନେ ମିଲୁଛେ ଦେଖୁନ୍। ଚଏସ୍ ଅପସନ୍ ମାନେ ମିଲୁଛେ। ଆପଣମାନେ ବାଛୁନ୍ ଆପଣଙ୍କୁ କେନ୍ ଶାଢ଼ୀ ଭଲ୍ ଲାଗୁଛେ। ଦେଖୁନ୍, ଏଟା ବି ଛଅ ଧଡ଼ି ଆସିଯିବା। ଏଟା ବି ଇହା ଯେନ୍ ରେଟ୍ ଚାଲିଛେ, ହେ ରେଟ୍ରେ ହିଁ ଦିଆହବା। ହେଇ ରେଟ୍ ଦିଆହବା ନା? ଠିକ୍। ଏଟା ମାନେ ତ ଜାନିଛନ୍। ହଁ। ଆଠ କୁଠି ଯେନ୍ଟା। ହଁ। ଆଠ ବାଡ଼ିଆ ଯେନ୍ କହେସନ୍। ଆଠ ବାଡ଼ିଆ। ହଁ, ଏଟା ମଲ୍ଟି କଲର ଅଛି। ଦେଖୁନ୍। ଠିକ୍। ଏଟାର ଯୁଡ଼େ କଲର ଆସିଯିବା। ଯୁଡ଼େ କଲର। ଆଚ୍ଛା, ଦୁଇଟା ଭେରାଇଟି ଅଛି, ଗୁଟେ ଧଡ଼ି ସପ୍ଟା ବାଲା ଅଛି ଆଉ ଗୁଟେ ପ୍ଲେନ୍ ରହୁଛେ। ଠିକ୍। ତାର ଏଟା ଗୁଟେ ନୂଆ ଆଇଛେ। ଏଟା ଟିକେ କମ୍ ର। କମ୍ ର? ହଁ। ଆଚ୍ଛା, ଦେଖୁନ୍, ବଢ଼ିଆ ମିଲନ ସପ୍ଟା ପଡ଼ିଛେ। ଦେଖୁନ୍, ଆପଣଙ୍କୁ କମ୍ ଦାମରେ ମିଲନ ଶାଢ଼ୀ ମିଲୁଛେ। ଦେଖୁନ୍, ପୁରା କାମ ଦେଖୁନ୍, 5 ଭିତରେ ଆସିଯିବା। ବଢ଼ିଆ, ବଢ଼ିଆ। 5 ଭିତରେ ଆସିଯିବା ମାନେ ଆପଣମାନେ ଚିନ୍ତା କରୁନ୍, ମିଲନ ଶାଢ଼ୀ 5000 ଭିତରେ ତ ଆସେନି, 5000 ଉପରେ ହିଁ ଆଏସି। ତ ଦେଖିପାରିଲେ 5 ଭିତରେ ଆସିଯିବା। ସଠିକ୍ ଦାମ ଜାନବାର୍ ଲାଗି ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରୁନ୍। କଣ୍ଟାକ୍ଟ କରୁନ୍। ତ ଇହାଦେ ଆମେ ଦେଖମା ଚିନ୍ମୟ ଭାଇଙ୍କର ମିକ୍ସ ପାଟ କଲେକ୍ସନ, ନାଇଁ କେଁ? ଠିକ୍, ଦେଖୁନ୍। ରେଟ୍ ବତା ନାଇଁ ହୁଏ, ରେଟ୍ଟା ଆପଣଙ୍କୁ ମାନେ କଲ୍ କଲେ କି ମେସେଜ କଲେ ଜଣା ପଡ଼ବା। ଦେଖୁନ୍, ସବୁ ମିକ୍ସ ପାଟ, ପୁରା ବାନ୍ଧ କଲେକ୍ସନ, ନାଇଁ କେଁ? ଏଟା ବ୍ଲାଉଜ ପିସ୍ ରହବା। ପୁରା ବାନ୍ଧ କଲେକ୍ସନ ଦେଖୁନ୍, ଆପଣମାନଙ୍କୁ ପୁରା ମାନେ ଦିହି ମୁଡ୍ ଗୋଡ଼ ସବୁ ଠାନେ ୱାର୍କ ମିଲବା। ଦେଖୁନ୍, ପୁରା ଭରି ଭରି କରି ୱାର୍କ ମିଲବା, କେନ୍ସି ଜାଗାରେ କାମ ବାକି ନାଇଁନ। ଆର୍ ଗୁଟେ କଲେକ୍ସନ ଦେଖୁନ୍, ସବୁଥି ଆପଣମାନଙ୍କୁ ହେଭି ହେଭି ୱାର୍କ ମିଲବା, ସବୁଥି ହେଭି ହେଭି ୱାର୍କ। ଦେଖୁନ୍, ଧଡ଼ି ନୁ ନେଇକରି ଆଞ୍ଚଲ କାମ ଦେଖୁନ୍। ବ୍ଲାଉଜ ପିସ୍ ବି ଅଛି। ଦେଖିପାରିଲେ? ଆଉ ବଡି ସାଇଡ୍ ଆପଣଙ୍କୁ ଦେଖେଇ ଦଉଛେଁ, ଆପଣମାନେ ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ। ଦେଖୁନ୍, ସବୁ କଲେକ୍ସନ୍ ଆପଣଙ୍କୁ ଡିଟେଲ୍ ହିସାବେ ଦେଖା ହଉଛେ। ବ୍ଲାଉଜ ପିସ୍ ଟା ଦେଖା ନାଇଁ ହବା, ବ୍ଲାଉଜ ପିସ୍ ଅଛେ ସବୁଥି, ଟେନସନ୍ ନେବାର ନାଇଁ। ଚଲୋ ଠିକ୍, ଥରେ ଥି କହିଦେଲେ କ୍ଲିୟର। ବାକି ଫଟୋ ମାଗବେ ଦିଆ ହେବା, ହେଲା। ଆଚ୍ଛା, ଫଟୋ ମାଗଲେ ଦିଆ ହେବା। ଦେଖୁନ୍, ଇ କଲେକ୍ସନ୍ ଫୁଲ୍ ଧଡ଼ି ରୁଦ୍ରାକ୍ଷ ଧଡ଼ି ପଡ଼ିଛେ, ଆଞ୍ଚଲର ବାନ୍ଧ କାମ ଆପଣମାନେ ଦେଖୁନ୍, ଏଟାକେ ନେଭି ବ୍ଲୁ କହେମା କି ବୋଧେ? Navy blue. ଆର୍ ଦେଖୁନ୍, ଇଟା ବଡି ସାଇଡ୍ ଦେଖୁନ୍, ଦେଖିପାରିଲେ? ସ୍କ୍ରିନଶଟ ରଖୁଥିବେ, ଭୁଲବେ ନାଇଁ, ନାଇଁହେଲେ ଚିନ୍ମୟ ଭାଇ ଫେର୍ ହଇରାଣ ହେଇଯିବେ। ହେ ଶାଢ଼ୀ ଦେଖିଥିନୁ 3 ନମ୍ବର, 4 ନମ୍ବର, 5 ନମ୍ବର। ଖୋଜୁଥିମୁ, ଆମେ ଖୋଜୁଥିମୁ। ଖୋଜୁଥିବେ ଫେର୍ ଚିନ୍ମୟ ଭାଇ। ଦେଖୁନ୍, ସ୍କ୍ରିନଶଟ ରଖବେ ଆର୍ ଚିନ୍ମୟ ଭାଇକୁ ପଠାବେ ହ୍ୱାଟ୍ସଆପ୍ ଦ୍ୱାରା। ଦେଖୁନ୍, ଇତାର ଆଞ୍ଚଲ କାମ ଦେଖୁନ୍, ପୁରାପୁରି ଅରିଜିନାଲ ପାଟ, ଟିସୁ ପାଟ ଲେଖେନ୍ ଲାଗୁଛେ। କୋଣାର୍କ ନାଇଁ କେଁ? ଡିଟେଲ ଟିକେ ଦେଖି। ବଡି ସାଇଡ୍‌ଟା ଟିକେ ଦେଖିଦେମା। ଇବା। କୋଣାର୍କ ଡିଜାଇନ। ଦେଖୁନ୍, ଧଡ଼ି, ଆରେ ଇଟା ମାଛ ଧଡ଼ି ହେ। ମାଛ ଧଡ଼ି। ଆରେ, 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 ଦେଖୁନ୍, ଚକ୍ର ଡିଜାଇନ। ସିଙ୍ଗଲ ମାଛ ନାଇଁ, ଯୁଡ଼ା ମାଛ ବି ଅଛେ। ଯୁଡ଼ା ମାଛ। ଠିକ୍, ସ୍କ୍ରିନଶଟ ରଖୁନ୍। ଦେଖୁନ୍, ମେରୁନ୍ ରେ ବ୍ଲୁ। ଦେଖୁନ୍, ଇଥି କେନ୍ତା ୱାର୍କ ହେଇଛେ। ଆପଣଙ୍କୁ ପୁରା ଧଡ଼ି ନୁ ନେଇକରି ଫୁଲ୍ ଆଞ୍ଚଲର ୱାର୍କ ଦେଖଉଛେ। ଆପଣମାନେ ଭଲସେ ଦେଖୁନ୍, ବଡି ସାଇଡ୍‌ଟା ବି ଦେଖି ନଉନ୍। ସ୍କ୍ରିନଶଟ ରଖବାଟା ବିଲକୁଲ ବି ଭୁଲବେ ନାଇଁ, ନାଇଁହେଲେ ଆପଣ ବି ହଇରାଣ ହେଇଯିବେ ଆର୍ ଚିନ୍ମୟ ଭାଇ ବି ହଇରାଣ ହେଇଯିବେ। 5 ନମ୍ବର ଡିଜାଇନ ଦେଖ, ଆର୍ ମିଲବାଟା ମୁସ୍କିଲ ହେଇଯିବା। ରାମା ଗ୍ରୀନ ରେ ବ୍ଲୁ। ଆଚ୍ଛା, ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ ଦେଖୁନ୍, ପୁରା ଡବଲ କଲର ସାଇନିଂ ହଉଛେ, ଆପଣମାନେ ଦେଖି ପାରୁଛନ୍। କଲର ପୁରା ସାଇନିଂ ରହିବା। ଦେଖୁନ୍ ତ ଚିନ୍ମୟ ଭାଇ, ମତେ ଦୁଇ ଚାରିଟା ଏନ୍ତା କମେଣ୍ଟ ଆସିଥିଲା, କାଣା ଭିଡିଓରେ ଫିଲ୍ଟର ଫୁଲଟର ଦେସ କେଁ ଏନ୍ତା? ନାଇଁ, ନାଇଁ, ଫିଲ୍ଟର ହେନ୍ତା ଫିଲ୍ଟର ମୁଇଁ କେବେ ୟୁଜ୍ ନାଇଁ କରେ। କେବେ ୟୁଜ୍ ନାଇଁ। ଦେଖୁନ୍। ମୁଇଁ ତ ମୋର୍ ଲାଇଫରେ ଫିଲ୍ଟର ୟୁଜ୍ ନାଇଁ କରି। ଦେଖୁନ୍, क्या बात है କଲେକ୍ସନ୍। ଦେଖୁନ୍, ଯାହା ଦେଖୁଛନ୍ ପୁରା ରିଅଲ, କିଛି ଫିଲ୍ଟର ଫୁଲଟର ନାଇଁ। ଦେଖୁନ୍, ଯେନ୍ତା ଡିସପ୍ଲେ ଥି ପାଉଛନ୍, ହେନ୍ତା ଘରକେ ଆସଲେ ପାଇବେ, ଅନଲାଇନ ଥି ମଗାବେ ବି ତ ହେନ୍ତି ପାଇବେ। କି ଆଜ୍ଞା ଦେଖୁନ୍, ଯେନ୍ତା ହେଲେ ବି ଫୋନ ର ଆଉ ରିଆଲିଟି। ରିଆଲିଟିର ଟିକେ ଫରକ ରହେବା। ମାନେ ଏଠି ଦେଖୁନ୍, ମାନେ ଘରର ଲାଇଟ୍, ମୋବାଇଲର ଲାଇଟ୍ ପଡୁଛେ ତ ଟିକେ ଗ୍ଲେଜ୍ ହଉଛେ। ଲାଇଟ୍ ସାଙ୍ଗେ କିଛି ନାଇଁ ନ। ମେନ୍ ହେସି ମୋବାଇଲ ଉପରେ। ହଁ। ତୁମେ ଇହାଦେ ଧରିଛ ଏପଲ ର ମୋବାଇଲ। ହଁ। ଦେଖୁଛ। ଏ ବାଗୋ। ଯେନ୍ତା ହେଲେ ବି ଟିକେ ତ ଚେଞ୍ଜ ହେବା। କେଡ଼େ କଥା କହିଲ। ଆମରଟା ସିନା ରିଏଲମି ର। ଏ ବାଗୋ, ଏପଲ ବାଗୋ, ଦେଖୁନ୍, କଲେକ୍ସନ୍ ଦେଖୁନ୍। ତ ଦେଖି ପାରଲେ ଆଞ୍ଚଲ ସାଇଡ୍ ଆର୍ ବଡି ସାଇଡ୍ ଦେଖୁନ୍, ପୁରା ଚମକତା ଦମକତା ୱାର୍କ। ଗୁଟେ ଗୁଟେ ଡିଜାଇନ ପୁରା ସୁନା କଲର ଥି ହେଇଛେ, ଦେଖି ପାରୁଛନ୍, ସବୁ ଡିଜାଇନ ବାରି ହଉଛେ। ସଠିକ୍ ଦାମ ଜାନବାର୍ ଲାଗି ଆପଣମାନେ କଲ୍ କରୁନ୍, ନମ୍ବର ଦିଆ ହେଇଛେ। ମେହେନ୍ଦୀରେ ମେରୁନ୍। ମେହେନ୍ଦୀରେ ମେରୁନ୍। ଦେଖୁନ୍। ପାଞ୍ଚ ଫୁଲିଆ ଏଇଟା। ପାଞ୍ଚ ଫୁଲିଆ ନାଇଁ କେଁ? ଦେଖୁନ୍। ବଢ଼ିଆ, ବଢ଼ିଆ। ଏନ୍ତା ଟିକେ ଜ୍ଞାନ ମାନେ ଆମକୁ ଟିକେ ଟିକେ ଦଉଥିବ ଟିକେ। ଇଟା ଦେଖ, ଡିଜାଇନ ମାନେ କେନ୍ତା ହେଇଛେ। ଦେଖମା, ଦେଖମା। ଆରେ ବାହ, କାମ ଦେଖୁନ୍ ଆପଣମାନେ। ପୁରା ଅରିଜିନାଲ ବାଗି ଲାଗବା। ପୁରା ଅରିଜିନାଲ ଲେଖେ ନାଇଁ? ହଁ। ଦେଖୁନ୍। ବାକି ଦେଖୁନ୍। କାମ କାଣା କାଣା ହେଇଛେ ମୁଇଁ ବତେଇ ଦଉଛେ। ଏଟା ବୋଇତ ଡିଜାଇନ ର କାମ ହେଇଛେ, ହେଲା। ଆଚ୍ଛା, ଆଚ୍ଛା, ଏଟା ବୋଇତ ଡଙ୍ଗା ଡୁଙ୍ଗି ସବୁ ଡିଜାଇନ ନାଇଁ? ଏଟା ଟେରାକୋଟା ଡିଜାଇନ ଟାଇପ ର ହେଇଛେ। ବାପରେ, ବହୁତ ହେଭି କାମ ହେଇଛେ। ହଁ। ଏଟା ହେନ୍ତି ପାଖୁ ଦେଖିଲେ ଆପଣ ପୁରା ଡିଟେଲ ରେ ଜାନି ପାରବେ, ହେଲା। ମାନେ ଇ ଡିଜାଇନ ଦେଖିକି ଆପଣମାନେ ନାଇଁ ଭାବୁନ୍ ଯେ ବହୁତ ମହଙ୍ଗା ହେଇଥିବା। ସମ୍ବଲପୁରୀ ସୂତା ଶାଢ଼ୀ ଦାମରେ ଆପଣମାନେ ପାଟ ଶାଢ଼ୀ ପାଇଯିବେ। ଆରାମ ସେ। ଆରାମ ସେ। ଟେନସନ ନେବାର। ଓ ଭାଇ। ପୁରା ଟିସୁ ପାଟ ବାଗି ଲାଗବା। ଇଟା ତ ଅରିଜିନାଲ ବାଗି ଲାଗୁଛେ ଇଟା। ଅରିଜିନାଲ ଟିସୁ ବାଗି ଲାଗବା। ଆଚ୍ଛା, ଆଚ୍ଛା, ଖାଲି ଅରିଜିନାଲ ନାଇଁ, original tissue. Original tissue. Tissue, ଆଚ୍ଛା, ଆଚ୍ଛା, ଠିକ୍। ତାର ଚମକତା ଧମକତା ଟିକେ। ଦେଖୁନ୍, ଆଁଖ୍ ଝିଲମିଲେଇ ଯିବା। ଦେଖୁନ୍, କଲା ଚଷମା ଲଗଉନ୍, ନାଇଁହେଲେ ପୁରା ଆଁଖ୍ ଚଢ଼ି ଝିଲମିଲେଇ ଯିବା। ନାଇଁ ଜଣା ପଡ଼େ। ଚଷମା ନାଇଁ ଲାଗବା। ଦେଖୁନ୍, ଚଷମା ଲଗ ତ ଇତାର ଦାମ, ଓ ଭାଇ, ଦାମ କାଣା କହେମି, ଦାମ ତ ଆଉ କାଁ କହେମା। ଦେଖୁନ୍। ଦାମର କିଛି କମ୍ପ୍ଲେନ ନାଇଁ ହେଲା, ଦାମର କିଛି ଟେନସନ ନାଇଁ ନେବ। ଦେଖୁନ୍। ଯେନ୍ଟା ଚାଲିଛି, ଚାଲିଥିବ। ଆଚ୍ଛା, ଦେଖୁନ୍, ଇ ତାର ଡିଜାଇନ ଦେଖୁନ୍, ଆଞ୍ଚଲର ବାନ୍ଧ କାମ ଦେଖିଲେ, ବଡି ସାଇଡ୍ ଆପଣମାନେ ଦେଖୁନ୍, ପର୍ପଲ ଆଣ୍ଡ ମେରୁନ୍ ଥି ଅଛେ। ଦେଖୁନ୍, ପୁରା ଭଲ୍ ଭାବେ। ଏଟା ନଡ଼ିଆ ଗଛ। ଆଚ୍ଛା, ଏଟା ନଡ଼ିଆ ଗଛ କେଁ? ହଁ, ନଡ଼ିଆ ଗଛ, କୁଆ କୁଇ ସବୁ ବସି। କୁଆ କୁଇ। ଆଚ୍ଛା, ଆଚ୍ଛା, ଠିକ୍। ପୁରା ଭଲସେ ଦେଖୁନ୍, ପୁରା କାମ। ଆର୍ ଡବଲ ସାଇନିଂ କଲର ଟିକେ ଦେଖୁନ୍। ଡବଲ ସାଇନିଂ ନାଇଁ? ଦେଖୁନ୍, ସେ ମେଜେଣ୍ଟା ଆଉ ଭାଉଲେଟ୍ ଦୁଇଟା କଲର ବାହାରୁଛେ। ଦେଖୁନ୍, ଆର୍ ବଡି ସାଇଡ୍ ଦେଖିଦଉନ୍, ପୁରାପୁରି ସଠିକ୍ ଦାମରେ ଆପଣମାନେ ପାଇବେ। ଖାଲି ଆପଣମାନଙ୍କର କଲ୍ କରବାର ଦରକାର, ଦେରି ଆର୍ ମେସେଜ କରବାର ଦେରି। ସାଇନିଂ ଦେଖୁନ୍। ଫୁଲ୍ ସାଇନିଂ। ହଟାକେ ବାହାରିଛନ୍ ବେଲେ ଆର୍ ଲୋକ୍ ବାକ୍ ଆପଣଙ୍କୁ ଦେଖି ନାଇଁ ପାରନ୍। ପୁରା ଚିକ୍ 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 କରୁଥିବା। ଚଲୋ, ଠିକ୍, ଠିକ୍। ଦେଖୁନ୍। ଏଟା ଗୁଟେ କପର ସଲଫେଟ୍। କପର ସଲଫେଟ୍। ବଢ଼ିଆ ଦେଖୁନ୍। ବଢ଼ିଆ, ବଢ଼ିଆ ଦେଖୁନ୍। ପୁରା ଅଫିସିଆଲ ନାଁଟେ କହେଲ। କପର ସଲଫେଟ୍ କହେସନ୍, ବାକି ଆମର ତ ଗଁଲିଆ ହିସାବେ। ଗଁଲିଆ ହିସାବେ ସ୍କାଏ କଲର। ଦେଖୁନ୍, ଦେଖୁନ୍। ତ ସରଫ କଲର। ସରଫ କଲର, ସରଫ, ସରଫ। ହଁ, ଠିକ୍। ଆର୍ ଇଟା ଦେଖୁନ୍, ରାନୀ କଲର। ତ ଦେଖମା, ଇଥି କେନ୍ତା କାମ୍ ହେଇଛେ। ଇଟା ବି ବୋଇତ ଡିଜାଇନ କାମ। ବୋଇତ ଡିଜାଇନ ଉପରେ ନାଇଁ? ୱାଓ, ସବୁ କଲେ, ଇଟା କାଣା ହାଫ୍ ଟିସୁ କେଁ? ନାଇଁ, ନାଇଁ, ନାଇଁ। ଇଟା ବି ମିକ୍ସ ହେ? ମିକ୍ସ ହେ। ବାରେ, କଡ଼ା ମାନେ ଗ୍ଲେଜ୍ ହଉଛେ, ଚମକୁଛେ, ଦେଖୁନ୍। ତ ସାଇନିଂ ତ ହେବା। क्या बात है! जो दिखता है वो बिकता है ବୋଲେ। ଆଚ୍ଛା, ଆଚ୍ଛା। ତ ଇଟା ମୋର୍ ବାଇ ମାନେ ପିନ୍ଧି ପାରବେ କି ନି? ବାଇ ମାନେ ଆରାମ ସେ ପିନ୍ଧିବ। ଠିକ୍, ଦେଖୁନ୍, ପୁରା କଲେକ୍ସନ ଇ ହିସାବେ ଚିନ୍ମୟ ଭାଇ ଆନିଛନ୍। ଆର୍ ଦେଖମା, ଆରେ ବାହ, ଫେର୍ କପର ସଲଫେଟ୍। ହଁ, ଇଟା ଟେରାକୋଟା। ଟେରାକୋଟା ନାଇଁ? ହଁ। ଦେଖୁନ୍, କାମ୍ ଦେଖୁନ୍ ଆପଣମାନେ, ପୁରା ଆଁଖ୍ ଚକଚକେଇ ଯିବା ଡିଜାଇନ। ଦେଖୁନ୍, କେନ୍ତା ବାନ୍ଧ ପଡ଼ିଛେ। ବଡି ସାଇଡ୍ ମୁଇଁ ଆପଣଙ୍କୁ ଡିଟେଲ ହିସାବେ ଦେଖେଇ ଦଉଛେଁ। ଡବଲ କଲର ଆଏବା। ଆଚ୍ଛା, ଇଟା ବି ସାଇନିଂ ବାଲା ନାଇଁ? କଣ୍ଟ୍ରାଷ୍ଟ କଲର ରହୁଛେ। ଠିକ୍। ତ କାଁ କର୍ମା, ଚିନ୍ମୟ ଭାଇ ଦାମ କେଭେ ବତାବେ, ସେ ଭିଡିଓ କେ ଆମେ ୱେଟ୍ କର୍ମା। ବର୍ତ୍ତମାନ କିଛି ଦିନ ମ୍ୟାନେଜ୍ କରୁନ୍। ଟିକେ ମ୍ୟାନେଜ୍ କରବାର୍ ପଡ଼ବା। ଆଚ୍ଛା, ଦେଖୁନ୍। ତ ଦେଖମା, ଇତାର ବଡି ସାଇଡ୍, ଆରେ ବାହ, ମସ୍ତ କାମ ହେଇଛେ ଦେଖୁନ୍। ଇଟା ମେରୁନ୍ ଆଉ ଇଟା ଅରେଞ୍ଜ। ହଁ। ସେ କାଁ ୟେଲୋ। ଇଟା ମଠା ଟାଇପ୍। Golden yellow. ଆଚ୍ଛା, ମଠା ଟାଇପ୍ ର ଅଛେ ନାଇଁ? ହଁ, ମଠା। ଆଚ୍ଛା, ଟାଇପ୍ ର, ଇଟା ଗୋଲ୍ଡେନ। ମସ୍ତ ଲାଗୁଛେ ଇଟା, ଗୋଲ୍ଡେନ ୟେଲୋ ବଢ଼ିଆ ଲାଗୁଛେ। ଇଟା ଅଫିସିଆଲ କଲର। Official colour. ଆଚ୍ଛା, ଆମର୍ ଗଁଲିଆ ହିସାବେ କହେଲେ ଅଫିସିଆଲ କଲର କାଣା କହେମା? ଚିନ୍ମୟ ଭାଇ ବି ନାଇଁ ଜାନି ବୋଧେ। ଚଲୋ, ଠିକ୍। ଦେଖୁନ୍, ଦିହି ସାରା ଆପଣଙ୍କୁ SS ଲେଖା ମିଲବା ଇ ଶାଢ଼ୀ ଥି। ଆଁଚଲ ବାନ୍ଧ କାମ ଦେଖୁନ୍, କେତେ ସୁନ୍ଦର ସଫା ସଫା କାମ ହେଇଛେ। ଆଉ ସେଥି ଦେଖୁନ୍, ଗୁଟେ ବଢ଼ିଆ କାମ ହେଇଛେ, ଇଟା S design, terracotta design, ଇଟା ସେ ବିନ୍ଦି ବାଗି ଡିଜାଇନ ହେଇଛେ। ଆଉ ଦେଖୁନ୍, ଦେଖୁନ୍, ଡିଜାଇନ ଦେଖୁନ୍ ଆପଣମାନେ ଇ ପ୍ୟାଟର୍ନ। ଝାଲେରା ଟେରାକୋଟା। କାଁ, କାଁ? ଝାଲେରା ଟେରାକୋଟା। ଆଚ୍ଛା, ଆଚ୍ଛା। ଦେଖୁନ୍, କାମ ଦେଖୁନ୍। ଲାଗୁଛେ ଆଜ୍ ଚିନ୍ମୟ ଭାଇ ଟିକେ ଫନି ମୁଡ୍ ରେ ଅଛନ୍। ବହୁତ ମଜା ଆଜ୍ କରୁଛନ୍। ଦେଖୁନ୍, କାମ ଦେଖୁନ୍। ସବୁ କିଛି ପୁରା ପାଖୁ ଦେଖୁନ୍, HD ହିସାବେ, 4K ହିସାବେ ଦେଖି ପାରୁଛନ୍। ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଆଉ ଗୋଟେ ପିଙ୍କ ଆଉ ବ୍ଲୁ ଟାଇପ୍ ର କଲର। ଆଚ୍ଛା, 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 ଆଚ୍ଛା। ସେଟା ବି ଦୁଇଟା କଲର ବାହାରୁଛି। ହଁ। ଦେଖୁନ୍। ଏଟା ନୂଆ କଲେକ୍ସନ ମାନେ। ଆରେ ବାହ, ଆତ୍ମା ଭିତରେ ପରମାତ୍ମା। ଏଁ? ଟିସୁ ବାଗି ଲାଗ୍ବା ପୁରା। ଟିସୁ ବାଗିର ଲାଗ୍ବା। ବାକି ମତେ ତ ଲାଗଲା ଏଟା ହାଫ୍ ଟିସୁ ଏକା ବାଗିର। ଏଟା ବି ହାଫ୍ ଟିସୁ ନୁହେଁ? ଆଚ୍ଛା। ଆଚ୍ଛା, ଯେନ୍ ମାନେ ନାଇଁ ଜାନି ତାହାକୁ ହାଫ୍ ଟିସୁ କହିକିରି ନାଇଁ ବିକି ଦିଅ ତ? ଆଚ୍ଛା, ଠିକ୍ ହେ। ଦେଖୁନ୍, ମଜାକ କରୁଛେଁ, ଚିନ୍ମୟ ଭାଇ ଏନ୍ତା କାହାରି ସାଙ୍ଗେ ନାଇଁ କରନ୍। ଦେଖୁନ୍, କଲେକ୍ସନ ଦେଖୁନ୍। ହସି ମଜାକ ଚାଲିଥିସି। ହଁ। ଦୁନିଆରେ ଆଇଛୁ ମାନେ କାଣା କର୍ମା, ହସି ମଜାକ କରି କରି ପାଞ୍ଚ ଲୋକର ସାଙ୍ଗେ ଭଲସେ ରହିକରି ଯିମା। ଯିମା ବଲ ନାଇଁ? ଦେଖୁନ୍, କାମ ଦେଖୁନ୍, ବଢ଼ିଆ କାମ ହେଇଛେ। ଇଟା ସେ ଇଲେକ୍ଟ୍ରିକ ବଲ୍ବ ଲେଖେ ଦିଶୁଛେ। ସେ ବଲ୍ବ ନୁହେଁ, ଟେରାକୋଟା। ଏଟା ଜଲା। ଆଚ୍ଛା। ଇତାର ସାଇନିଂ ଦେଖ। ଆଚ୍ଛା, ଆରେ ବାହ, ଦେଖୁନ୍, ଆତ୍ମା ଭିତରେ ପରମାତ୍ମା ବାହାରୁଛେ, ଦେଖୁନ୍, ଦୁଇଟା କଲର। ଆଚ୍ଛା, ଚିନ୍ମୟ ଭାଇ, ଛାଡ଼, ଇଟା ଲାଷ୍ଟ କଲେକ୍ସନ ଆମର। Last collection. ଆଉ ଗୁଟେ ଜିନିଷ, ଆମର୍ ମା ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ କେ ନାଇଁ ଭୁଲବେ, କାଏଁ ଯେ ଆମର୍ ଗୁଟେ ନୂଆ ଚ୍ୟାନେଲ୍ ଅଛେ, ହଁ। ହେଲା, ସେ ଚ୍ୟାନେଲ୍ କେ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ ବି କରବେ। ଆଉ ଆମେ ରିଲ୍ସ ମାନେ ଯେନ୍ଟା ଛଡ଼ା ହଉଛେ, ଏଟା ମାନେ ଦେଖିକରି ପାଞ୍ଚ ଲୋକ୍ ଜାନି ପାରବେ କି ହଁ, ଇ ଶାଢ଼ୀର ରେଟ୍ ଇଟା ସେଟା, ଆପଣ ଆକ୍ଚୁଆଲି ରେଟ୍ କେନ୍ଟା ମାନେ ଜାନି ପାରବେ, ନାଇଁ କେଁ? ଜାନି ପାରବେ। ଆମେ ହେନୁ ବି ପଚରାବେ ବୋଲେ ଆମେ କହି ପାରମୁ। ଚଲୋ, ଠିକ୍। ହେଲା। ତ ଆଉ ପ୍ଲିଜ ସବସ୍କ୍ରାଇବ୍ କରବେ ଆମର୍ ଚ୍ୟାନେଲ୍ କେ ବି, ଟିକେ ସପୋର୍ଟ କରବେ, ଭଲ୍ ଲାଗବା। ଆଚ୍ଛା। ଆଉ ମୋର୍ ଆଶିଷ ଦାର ଚ୍ୟାନେଲ୍ କେ ବି ନାଇଁ ଭୁଲବେ। ସମ୍ବଲପୁର ଏକ୍ସପ୍ଲୋର କେ କେବେ ବି ନାଇଁ ଭୁଲବେ। ବହୁତ ଜଲଦି ଲାଖେ ହେବାର କଥା। ଲାଖେ ହେବାର କଥା ଉପରେ। ବେଲେ, ରହିଲି ସିନେ? ସିଓର, ସିଓର। ରହିଲି। ଜୁହାର ଭାଇ। ଜୁହାର ଦା। ଆରେ।